ହାଏ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ମୁଇଁ କସ୍ତୁରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କସ୍ତୁରୀ ଭିଲେଜ୍ କୁକିଂକେ। ଆପଣମାନଙ୍କୁ ଯଦି ମୋର୍ ଭିଡିଓ ମାନେ ଭଲ୍ ଲାଗବା ତ please, please like, share and subscribe କରିଦେବେ। ତ ଚାଲୁନ୍ ଆଜକା ରାନ୍ଧମା ଗାଁ ଷ୍ଟାଇଲରେ ଜହ୍ନିର ରେସିପିଟେ। ତ ଆପଣମାନଙ୍କୁ ଯଦି ମୋର୍ ଇ ଭିଡିଓଟା ଭଲ୍ ଲାଗବା ତ please like, share and subscribe କରିଦେବେ। ତ ଇଟା ଦେଖୁନ୍ ଜହ୍ନି, ଇ ଜହ୍ନିକେ ନା ଆପଣମାନେ ମସଲାରେ ବି ରାନ୍ଧି ପାରବେ, ମୁଇଁ ପାତଲଘଟାରେ ରାନ୍ଧମି। ତ ଫାର୍ଷ୍ଟ ଜହ୍ନିକେ ମୁଇଁ ଭଲସେ ଛାଞ୍ଚି ଦେମି, ଆଉ ଛାଞ୍ଚି ଦେଇ ସାରଲା ପରେ ପଙ୍ଖିରେ ଛୋଟ୍ ଛୋଟ୍ କରି କାଟିଦେମି। ତ ଦେଖୁନ୍, ମୁଇଁ ସବୁ ଜହ୍ନିକେ ଭଲସେ କାଟିଦେଲି। ଆଉ ଜହ୍ନିର୍ ଲାଗି ମୁଇଁ ନେଇଛେଁ ପାତଲଘଟା ଦୁଇଟା ଆଉ କଞ୍ଚା ମିର୍ଚା। ତାର୍ ପରେ କଡ଼େଇକେ ବସେଇଦେଲି, ଆଉ କଡ଼େଇରେ ତେଲ୍ ଦେଇଦେଲି। ତେଲ୍ ଗରମ ହେଲା ପରେ ଜହ୍ନିକେ ଲଗେଇଦେଲି। ଆଉ ଜହ୍ନିକେ ନା ଆମେ ଏନ୍ତା 5-7 ମିନିଟ୍ ଭଲସେ ଭାଜ୍ମା, କେଁ ଯେ କି ଜହ୍ନିଟା ଭଲ୍ ଭାବେ ସିଝିଯିବା। ସିଝି ଗଲା ପରେ ମୁଇଁ ଗୁଟେ ଜାଗାରେ ରଖିଦେଲି। ଦେଖୁନ୍, ଗୁଟେ ଜାଗାରେ ମୁଇଁ ରଖିଦେଇଛେଁ। ତାର୍ ପରେ ଫିର୍ କଡ଼େଇକେ ବସେଇଦେଲି ଆଉ ସୁର୍ଷୋ ମିର୍ଚା ଦେଇଦେଲି। ମିର୍ଚା ହେଇସାରଲା ପରେ ପାତଲଘଟାକେ ଲଗେଇଦେଲି ଆଉ ନୁନ୍ ହଲ୍ଦି ଦେଇକରି ଆମେ ଏନ୍ତା ଭଲସେ ପାତଲଘଟାକେ ଭାଜ୍ମା। ଭଲସେ ପାତଲଘଟା ଭାଜି ହେଇ ସାରଲା ପରେ ଜହ୍ନିକେ ଲଗେଇଦେଲି। ଜହ୍ନି ସାଙ୍ଗେ ପାତଲଘଟାକେ ଫିର୍ ଆମେ ଭଲସେ ଭାଜ୍ମା। ତ ଭାଜି ହେଇଗଲା ପରେ ପାଏନ୍ ଟିକେ ଦେଇଦେମା ଆଉ ଫୁଟବାର୍‌କେ ଛାଡ଼ିଦେମା। ଫୁଟିଗଲା ପରେ ରେଡି ହେଇଗଲା ଆମର୍ ଜହ୍ନି ଆଉ ପାତଲଘଟା। ଆପଣମାନଙ୍କୁ ଯଦି ମୋର୍ ଇ ଭିଡିଓଟା ଭଲ୍ ଲାଗିଥିବା ତ please like, share and subscribe କରିଦେବେ।